ନମସ୍କାର, ମୁଇଁ ଝୁନୁ, ଆପଣମାନକେ ଝୁନୁ ହୋମ୍ କିଚେନ୍‌ରେ ମୁଇଁ ସ୍ୱାଗତ ଜଣାଉଛେଁ। ଆଉ ଆଜି ମୁଇଁ ଆପଣମାନଙ୍କର ଲାଗି ଗୁଟେ କେକ୍‌ର ରେସିପି ଆନିକରି ଆଇଛେଁ, ଯେନ୍ଟା କି ଆମେ ଓରିଓ ବିସ୍କୁଟ୍‌ରେ ଆମେ ବନାମା। ଆଜିର୍ କେକ୍‌ଟା ଆମେ ବନାମା, ବିନା ଓଭନ୍‌ରେ ବନାମା, ମାନେ କି ଆମେ ପ୍ରେସର କୁକର୍‌ରେ ବନାମା, ଯେନ୍ଟା କି ବହୁତ ସଫ୍ଟ ବନିଛେ। ଦେଖିକରି ହିଁ ଆପଣମାନେ ଜାଣିପାରୁଥିବେ କି ଆମର୍ କେକ୍‌ଟା କେତେ ସଫ୍ଟ ଆଉ କେତେ ସ୍ପଞ୍ଜି ବନିଛେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆମର୍ କେକ୍‌ର ରେସିପି। କେକ୍ ବନାବାର୍ ଲାଗି ଆମେ ଇନେ ଦେଖୁନ୍, ଦୁଇଟା ଓରିଓ ବିସ୍କିଟ୍‌ର ମୁଇଁ ପ୍ୟାକେଟ୍ ନେଇଛେଁ, ଯେନ୍ଟା କି 10 ରୁପିଜ୍‌ର ପ୍ୟାକେଟ୍ ଅଛେ। ତ ଏଥିରେ ଆମେ ଦୁଇଟା ଓରିଓ ବିସ୍କିଟ୍‌ର ପ୍ୟାକେଟ୍ ନେଇଛୁଁ। ଆଉ ଦେଖୁନ୍, ଏବେ ତାକେ ଆମେ ଗୁଟେ ଗ୍ରାଇଣ୍ଡିଙ୍ଗ ଜାର୍‌ରେ ତାକେ ଆମେ ଖଡ଼ ଖଡ଼ କରିକିନା ତାକେ ଆମେ ଦେଇଦେମା। ଆଶା କରୁଛେଁ ଫ୍ରେଣ୍ଡସ୍, ଆପଣମାନକେ ଆଜିର କେକ୍‌ର ରେସିପି ବହୁତ ଭଲ୍ ଲାଗ୍‌ବା। ଆଉ ଆପଣମାନେ ଥରେ ବନେଇକି ଜରୁର ତାକେ ଟ୍ରାଏଲ୍ କରବେ, ପୁରାପୁରି ସକ୍ସେସ୍ ହେବେ। ମାନେ ବହୁତ ଇଜିଲି ପୁରା ବନିଯିସି, ବିଲକୁଲ ବି ଡିଫିକଲ୍ଟ ନିନ। ତ ଥରେ ବନେଇକି ତାକେ ଜରୁର ଟ୍ରାଏଲ୍ କରବେ। ଆଉ ଆଜି ରେସିପି ଭଲ୍ ଲାଗଲେ ଲାଇକ୍ ଜରୁର କରବେ, ଆଉ ଆପଣମାନଙ୍କର ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ବି ସେୟାର ଜରୁର କରବେ। ଆଉ ଇନେ ଦେଖୁନ୍, ମୁଇଁ ସବୁ ବିସ୍କିଟ୍‌କେ ମୁଇଁ ପିସ୍ ପିସ୍ କରିକି ନେଲା ପରେ ଇନେ ମୁଇଁ 3 ଚାମଚର ମୁଇଁ ଚିନି ଦଉଛେଁ, କାଏଁଯେ କି ଆମର୍ ବିସ୍କିଟ୍‌ରେ ବି ମିଠା ଅଛେ। ମୁଇଁ ଯେନ୍ କ୍ୱାଣ୍ଟିଟିରେ ନଉଛେଁ ଫ୍ରେଣ୍ଡସ୍, ଆପଣମାନେ ବି ସେହି କ୍ୱାଣ୍ଟିଟିରେ ନେବେ, ତ ଆପଣଙ୍କର କେକ୍ ବି ମାନେ ପୁରା ସକ୍ସେସଫୁଲି ହେବା, କିଛି ପ୍ରୋବ୍ଲେମ୍ ନି ହୁଏ। ଏବେ ତାକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା, ପୁରା ଫାଇନ୍ ଆକାରରେ ତାକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା, ଯେମିତି ଯୋଉ କି ଆମର ଚିନି ଆଉ ବିସ୍କିଟ୍ ପୁରାପୁରି ମିକ୍ସ ହେଇକି ଗ୍ରାଇଣ୍ଡିଙ୍ଗ ହେଇଯିବା। ଆଉ ଦେଖୁନ୍, ଆମର ଏଇନା ଆମର କେକ୍‌ର ତାର ପାଉଡର ତାର ରେଡି ହେଇଗଲାନ, ପୁରା ଫାଇନଲି ସେଟା ଆମର ଗ୍ରାଇଣ୍ଡିଙ୍ଗ ହେଇଯାଇଛେ। ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ ଫ୍ରେଣ୍ଡସ୍, ଆମେ ଗୁଟେ ବଡ଼ ବାଉଲଟେ ନେମା, ଯେନ୍ଥିରେ କି ଆମେ ଆମର୍ କେକ୍‌ର ତାର୍ ମିକ୍ସଚର୍‌ଟା ଆମେ ବନାମା। ଆଉ ଏଇନା ଦେଖୁନ୍, ଗୁଟେ ମୁଇଁ ବଡ଼ ସାଇଜ୍‌ରେ ମୁଇଁ ବାଉଲଟେ ନେଇଛେଁ। ଆଉ ଆମେ ଯେନ୍ ଆମର୍ ଗ୍ରାଇଣ୍ଡିଙ୍ଗ କରିକି ଯେନ୍ ରଖିଥିଲା ବିସ୍କିଟ୍‌ର ତାର୍ ଫାଇନ୍ ପାଉଡର୍‌କେ, ସେଟାକେ ଆମେ ଏଥିରେ ଆଡ଼୍ କରିଦେମା। ତ ଏବେ ଆମେ ଆମର୍ ମିକ୍ସଚର୍ ବନାବାର୍ ଲାଗି ଆମକେ ଦରକାର, କ୍ଷୀର ଦରକାର। ବାକି ମୋର୍ ପାଖେ କ୍ଷୀର ନି ଥାଇ ଫ୍ରେଣ୍ଡସ୍, ଆପଣମାନଙ୍କର ପାଖେ ଯଦି କ୍ଷୀର ଅଛେ ତ ଆପଣମାନେ ସିଓର କ୍ଷୀର ନେବେ, ବାକି କ୍ଷୀରକେ ଗରମ କରିକି ନାଇଁ ନେବେ, ତାକେ ରୁମ୍ ଟେମ୍ପରେଚର୍‌ରେ ରହବାର୍ କଥା। ଆଉ ଇନେ ଦେଖୁନ୍, ମୁଇଁ ଅମୁଲର ତାର୍ ଲିକ୍ୱିଡ଼ ବନଉଛେଁ, ମାନେ କ୍ଷୀର ବଦଳରେ ମୁଇଁ ଅମୁଲର ୟୁଜ୍ କରୁଛେଁ। ଆଉ ଅମୁଲକେ ଦେଖୁନ୍, ମୁଇଁ ହାଲକା ଗରମ କରିକି ପାନିରେ ତାକେ ମୁଇଁ ତାର୍ ମିକ୍ସଚର୍ ବନେଇଦେଲିନ। ଆଉ ଏବେ ଆମର୍ ଇନେ ଆମେ ଟିକେ ଟିକେ କରିକି ଆମେ ଆମର୍ ଅମୁଲ ପାନିକେ ଆମେ ଏଥିରେ ଦେମା। ମୁଇଁ ଯେନ୍ ଅମୁଲର ପାନି ନେଇଛେଁ, ସେ ତାକେ ବି ମୁଇଁ ପୁରା ଥଣ୍ଡା କରିକି ହିଁ ତାକେ ମୁଇଁ ୟୁଜ୍ କରୁଛେଁ ଫ୍ରେଣ୍ଡସ୍। ଆଉ ବିଲକୁଲ ବି ଡରବାର୍ ନିନ, ଆମର ଯଦି ତାର୍ ପେଷ୍ଟ ଯଦି ଟିକେ ପାଣିଆ ହେଇଗଲା ୟା ଫିର୍ ବହଳ ହେଇଗଲା, ଆପଣମାନେ ବହଳ ହେଇଗଲେ ସେନ ଆଉ କ୍ଷୀରର ୟା ଫିର୍ ଅମୁଲ ପାନିର ୟୁଜ୍ କରିପାରବେ। ଆଉ ଯଦି ପାଣିଆ ହେଇଯାଉଛେ ବେଲେ ଆପଣ ଇ ଜାଗାରେ ମଇଦାର ୟୁଜ୍ କରିପାରବେ। ଆଉ ଦେଖୁନ୍, ମୋର୍ ଘୋଲଟା ଟିକେ ପାଣି ହେଇଛେ, ତ ମୁଇଁ ଇନେ ଏବେ ମୁଇଁ ମଇଦା ନେବି। ପାଣି ହଉ ୟା ନାଇଁ ହଉ ଫ୍ରେଣ୍ଡସ୍, ଆପଣମାନେ କ୍ୱାଣ୍ଟିଟି ବଢ଼ାବା ଲାଗି ମଇଦାକେ ଦେଇପାରବେ, କାଏଁଯେ କି ଆମର୍ କେକ୍‌ଟା ମଇଦାରେ ହିଁ ବନସି। ଆଉ ମୁଇଁ ଇନେ ନେଇଛେଁ ଫ୍ରେଣ୍ଡସ୍ ବେକିଂ ପାଉଡର, ଯେନ୍ଟା କି ଆମର୍ ଅଧା ଚାମୁଚ ମୁଇଁ ପୁରା ବେକିଂ ପାଉଡର ନେଇଛେଁ, ଆଉ ଅଧାରୁ ଅଧା ଚାମୁଚ ନେଇଛେଁ ମୁଇଁ ବେକିଂ ସୋଢ଼ା। ଜାଣିପାରିଲେ ତ ଆପଣମାନେ ଭଲ୍ କରି, ମାନେ ଆମେ ଅଧା ଚାମୁଚ ମୁଇଁ ନେଇଛେଁ ବେକିଂ ପାଉଡର, ଆଉ ଅଧାରୁ ଅଧା ଚାମୁଚ ନେଇଛେଁ ମୁଇଁ ବେକିଂ ସୋଢ଼ା। ତ ତାକେ ବି ଆମେ ଭଲ୍ ଭାବରେ ତାକେ ମିକ୍ସ କରିଦେମା। ଆମର୍ ଗୁଠଲି ନି ରହବାର୍ କଥା ଫ୍ରେଣ୍ଡସ୍, ତାକେ ଆମର୍ ଭଲ୍ କି ମିକ୍ସ ହେବାର୍ କଥା ସବୁ ଜିନିଷଟା। ଯେତେବେଲେ ଆମେ ତାର୍ ପାଉଡରକେ ମିକ୍ସ କରୁଛୁ ୟା ଫିର୍ କିଛି ମଇଦାକେ ବି ମିକ୍ସ କରୁଛୁ, ତ ଆମକେ ଗୁଟେ ଡାଇରେକ୍ସନ୍‌ରେ ହିଁ ଆମକେ ତାକେ ଘୁମେଇ ଘୁମେଇ କରି ତାକେ ଫେଟବାର୍ ଅଛେ। ମାନେ ଅଲଗା ଡାଇରେକ୍ସନ୍ ଚେଞ୍ଜ କରବାର୍ ନିନ, ଆମକେ ଗୁଟେ ଡାଇରେକ୍ସନ୍‌ରେ ହିଁ ତାକେ ଫେଟବାର୍ ଅଛେ। ଆଉ ଆମକେ କେକ୍‌କେ ଭଲ୍ କି ଫେଟବାର୍ ଅଛେ, କାଏଁଯେ କେକ୍ ଆମର ଯେତେ ଭଲ୍ ଫେଟି ହେବା, ଆମର୍ କେକ୍‌ଟା ଆମର୍ ହେତ୍କି ଭଲ୍ ରହବା। ଆଉ ଇନେ ଦେଖ, ମୁଇଁ ମଇଦାର ୟୁଜ୍ କରିଛେ, କାଏଁଯେ କି ମଇଦାଟା ଆମେ ଆମର୍ କ୍ୱାଣ୍ଟିଟି ହିସାବରେ ନେମା, ଆମର୍ କେତେ ପାଣି ଅଛେ, କେତେ ଶୁଖା ଅଛେ, ସେ ହିସାବରେ ନେମା। ଆଉ ମତେ ଇନେ ମୁଇଁ 3 ଚାମୁଚର ମୁଇଁ ପୁରା ମଇଦା ୟୁଜ୍ କରିଛେଁ ଇନେ। ଆଉ ଦେଖୁନ୍, ମୁଇଁ ମଇଦା ଦେଲା ପରେ ମୋର୍ ଲିକ୍ୱିଡ଼ଟା ଠିକ୍ ତାର୍ ଯେତ୍କି ରହବାର୍ କଥା ତାର୍ ଷ୍ଟ୍ରକ୍ଚର୍, ସେ ହିସାବରେ ହିଁ ରହୁଛେ। ଆଉ ଏବେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ କେକ୍‌ର କନସିଷ୍ଟେନ୍ସି ପୁରାପୁରି ପରଫେକ୍ଟଲି ପୁରା ହେଇଛେ, ମାନେ ବହୁତ ବଢ଼ିଆ ଆକାରରେ ତାର୍ ହେଇଛେ। ଯେତ୍କି ମାନେ ବହର ବେଶୀ ପାଣି ନି ରହବାର୍ କଥା, ମାନେ ଗୁଟେ ତାକେ ଆମେ ଉପରକେ କଲା ବେଲେ ଗୁଟେ ଲେୟାର ଟାଇପ୍‌ର, ଗୁଟେ ରିବନ୍ ଟାଇପ୍‌ର ତାର୍ ପେଷ୍ଟଟା ତାର୍ ପଡ଼ବାର୍ କଥା। ତ ବାକି ସେ ହିସାବରେ ଆମର ଏଇଟା ହେଇଗଲାନ ରେଡ଼ି। ଆଉ ଏଥିରେ ଦେଖୁନ୍, ଏବେ ଆମେ ଦେମା ରିଫାଇନ୍ ଅଏଲ୍। ମୁଇଁ ଏନେ ରିଫାଇନ୍ ଅଏଲ୍ 2 ବଡ଼ ଚାମୁଚ ନେଇଛେଁ, କାଏଁଯେ କି ଆମର୍ ବିସ୍କିଟ୍‌ରେ ବି ତାର୍ ଅଏଲ୍ ଅଲରେଡ଼ି ଅଛେ, ତ ହେଥିର୍ଲାଗି ମୁଇଁ ଏନେ ବେଶୀ ଅଏଲ୍ ନାଇଁ ନେଇ, ଜଷ୍ଟ 2 ଚାମୁଚର ହିଁ ମୁଇଁ ଏନେ ରିଫାଇନ୍ ଅଏଲ୍ ଦେଇଛେଁ। ଆଉ ତାକେ ବି ଆମେ ଭଲ୍‌କେ ମିକ୍ସ କରିଦେମା। ଆଉ ଇନେ ଆମେ ନେମା ଫ୍ରେଣ୍ଡସ୍ ଦହି। ଦହି, ମୁଇଁ ଇନେ ଦହି ଅଧା ଚାମୁଚ ନେଇଛେଁ। ଦହିଟା ଆମକେ କାଣା ହେଲ୍ପ କରସି ନା ଫ୍ରେଣ୍ଡସ୍, ଆମର୍ ସୋଢ଼ାକେ ସେ ଆକ୍ଟିଭ୍ କରସି। ତ ଦହିର ଇନେ ମୁଇଁ କିଛି ନେଇଛେଁ। ତ ତାକେ ବି ଆମେ ଭଲ୍ ଭାବରେ ମିକ୍ସ କରିଦେମା। ଯଦି ଫ୍ରେଣ୍ଡସ୍, ଆପଣମାନଙ୍କର ପାଖେ ବେକିଂ ସୋଢ଼ା ଆଉ ବେକିଂ ପାଉଡ଼ର ଯଦି ନାଇଁ ନ ହେଲେ ଦେଖୁନ୍, ଆପଣମାନେ ସେମ୍ ସବୁ ପ୍ରୋସେସ୍ ଫଲୋ କରବେ, ଲେକିନ୍ ଯେତେବେଲେ ଆମର ଇ ତାର ପେଷ୍ଟଟା ହେଇ ସାରିଲା ପରେ ସେନେ ଆପଣମାନେ ଇନୋ ଏକ ପ୍ୟାକେଟ୍ର ୟୁଜ୍ କରିପାରବେ, ଇନୋ ବି ଆପଣମାନେ ଦେଇପାରବେ। ଆଉ ଇନେ ଦେଖୁନ୍, ମୁଇଁ ଟୁଟି ଫ୍ରୁଟି କିଛି ନେଇଛେ। ଟୁଟି ଫ୍ରୁଟି ଆମର ଫ୍ଲେଭରକେ ଆହୁରି ବଢ଼ାବା, କେକ୍ର ଟେଷ୍ଟକେ ଆହୁରି, ମାନେ ଆହୁରି ବଢ଼ାବା ସେ। ଯେନ୍ତା କି ମୁଇଁ ଆପଣମାନକେ କହିଥିଲି ଫ୍ରେଣ୍ଡସ୍, ଆମର ଆଜିର୍ କେକ୍ଟା ଆମେ ପ୍ରେସର କୁକର୍ରେ ବନାମା। ତ ଇନେ ମୁଇଁ ଦେଖୁନ୍, ମୁଇଁ ଗୋଟେ ପୁରୁଣା ପ୍ରେସର କୁକର୍ରେ ୟୁଜ୍ କରିଛେ, କାଏଁଯେ କି ଏଇଟା ବେଶୀ ଜଲବାର୍ ପୁଡ଼ବାର୍ ମାନେ ଇଏ ଥିସି, ତ ଏଥିର୍ଲାଗି ମୁଇଁ ନ୍ୟୁ କୁକର୍ରେ ୟୁଜ୍ ନାଇଁ କରି ପୁରୁଣା କୁକର୍ରେ ୟୁଜ୍ କରୁଛେ। ଆଉ ଇନେ ଦେଖୁନ୍, ମୁଇଁ ଲୁଣ ଦେଇଛେ, ମାନେ ଲୁଣକେ ଗୋଟେ ଲେୟାର ମୁଇଁ ଫାର୍ଷ୍ଟ ଦେଇ ଦେଇଛେ। ଆଉ ଇନେ ଗୋଟେ ଆମକେ ଷ୍ଟାଣ୍ଡ ଟାଇପ୍ରେ କିଛି ଦରକାର ଥିସି। ଯଦି ଆପଣମାନଙ୍କର ପାଖେ କିଛି ହେନ୍ତା ସେ ସେକବାରଟା ୟା ଫିର୍ ମାନେ କି କିଛି ପୋଡ଼ାବାର ଯେନ୍ ଆମର ସବଜି ପୋଡ଼ାବାର ଯେନ୍ ଛଞ୍ଚ ଥିସି, ତ ହେଟା ମୋର୍ ପାଖେ ସବଜି ପୋଡ଼ାବାର ଛଞ୍ଚ ଥିଲା, ତ ମୁଇଁ ହେଟାକେ ମୁଇଁ ଇନେ ରଖିଦେଇଛେ। ଆଉ ତାକେ ଆମେ ଟିକେ ଗରମ ହେବାର୍ ଲାଗି ତାକେ ଆମେ ଛାଡ଼ିଦେମା। କୁକର୍କେ ଗରମ ହେବାର୍ ଲାଗି ତାର୍ କଭର୍କେ ବି ଆମେ ଟିକେ ପାଇଁ କଭର୍ କରିକି ରଖିଦେମା। ଆଉ ଇନେ ଚାଲୁନ୍, ଆମର କେକ୍ ଟିନ୍କେ ଆମେ ରେଡ଼ି କର୍ମା। ଇନେ ଦେଖୁନ୍, ଗୁଟେ ମୁଇଁ ଟିଫିନ୍ ନେଇଛେ। ଆପଣମାନଙ୍କର ପାଖେ ଯଦି ଏନ୍ତା ଟାଇପ୍ର କିଛି ଟିଫିନ୍ ଅଛେ ୟା ଫିର୍ କେକ୍ ଟିନ୍ ଅଛେ, ତ ଆପଣମାନେ ସେଟା ୟୁଜ୍ କରିପାରବେ। ଆଉ ସେ କେକ୍ ଟିନ୍ରେ ଦେଖୁନ୍, ଇନେ ମୁଇଁ ଅଏଲ୍ ଟିକେ ତାର୍ ଚାରିଆଡ଼େ ମୁଇଁ ଗ୍ରୀସ୍ କରିଦେଇଛେ। ଆଉ ତାର୍ ତଲେ ମୁଇଁ ପେପର୍ ଗୁଟେ ଛୋଟ ପିସ୍ରେ କାଟିକି ମୁଇଁ ଦେଇଦେଇଛେ। ଆଉ ଏବେ ଦେଖୁନ୍, ଆମର କେକ୍କେ ଆମେ ଭଲ୍କି ତାକେ ଆମେ ଟିକେ ଫେଟିକି ତାର୍ ଉପରେ ଆମେ ଦେଇଦେମା। ଆପଣମାନେ କେକ୍ ଟିନ୍ରେ ଅଏଲ୍ ତାରକେ ଗ୍ରୀସ୍ କରିକି ମଇଦା ବି ତାର୍ ଉପରେ ଟିକେ ଟିକେ ତାକେ ସବୁଆଡ଼େ ତାର୍ ଦେଇପାରବେ। ବାକି ମୁଇଁ ମଇଦା ନି ଦେଇ। ଆଉ ଇନେ ଦେଖୁନ୍, ଆମର କେକ୍ ଟିନ୍ ପୁରାପୁରି ରେଡ଼ି ହେଇଗଲାନ। ଏବେ ତାକେ ଆମେ କୁକର୍ର ଭିତରେ ଆମେ ଦେମା। ଆପଣମାନକେ ବାଛି କରି ହିଁ ମାନେ କେକ୍ ଟିନ୍ର ୟୁଜ୍ କରବାର ଅଛି, ଯେନ୍ଟା କି ଆପଣମାନଙ୍କର କୁକର୍ରେ ଯେନ୍ତା କି ଫିଟ୍ ଆସି ପାରବା, ଭଲରେ ପଶି ପାରବା। ଆଉ ଦେଖୁନ୍, ଆମର କେକ୍ ଟିନ୍ଟା ପୁରା ଭଲରେ ଢୁକି ଗଲା। ଆପଣମାନେ ଏଇଟାକେ କଢ଼େଇରେ ବି ପ୍ରୋସେସିଂ ତାର କରିପାରବେ, ଆଉ କଢ଼େଇରେ ତାର କଭର୍ ଇଏ କରିପାରବେ। ଆଉ କୁକର୍ର ହୁଇସିଲ୍କେ ଆମକେ ଏବେ ବାହାର କରିଦେବାର ଅଛି। ଆଉ ତାକେ ଆମକେ ପୁରା ମିନିମମ୍ ଅଧା ଘଣ୍ଟା ୟା ଫିର୍ 40 ମିନିଟ୍ ଲାଗି ତାକେ ଆମକେ ପୁରା ଛାଡ଼ି ଦେବାର ଅଛି। ସେ ଅଧା ଘଣ୍ଟା ତକ୍ ଆମକେ ପୁରା କୁକର୍ ତାକେ ଆଉ ଖୁଲବାର ନାଇନ। ଆଉ ଦେଖୁନ୍, ଆମର ଏଇଟା 30 ମିନିଟ୍ସ ବାଦ ଦେଖୁନ୍ ଫ୍ରେଣ୍ଡସ୍, ଆମର କେକ୍ଟା ପୁରା ଭଲ ଭାବରେ ପୁରା ଫୁଲି ଯାଇଛେ। ଏବେ ତାକେ ଆମେ ଚେକ୍ କର୍ମା, ସେଟା ଆମର କୁକ୍ ହେଇଛେ କି ନି ହେଇଛେ। ଆଉ ଦେଖୁନ୍, ଆମର ଚକୁଟା ପୁରାପୁରି କ୍ଲିନ୍ ହେଇକରି ବାହାରୁଛେ, ମତଲବ କି ଆମର କେକ୍ ପୁରା ରେଡ଼ି ହେଇଯାଇଛେ, ପୁରା ବନି ଯାଇଛେ। ଆମର୍ କେକ୍ ଫ୍ରେଣ୍ଡ ପୁରାପୁରି ପରଫେକ୍ଟଲି ପୁରା ରେଡ଼ି ହେଇଯାଇଛେ, ଆଉ ସେଟା ଯେତ୍କି ଥିଲା ତାର୍ ପୁରା ଡବଲ୍ ଫୁଲିକି ରେଡ଼ି ହେଇଛେ। ତ ଏବେ ତାକେ ଆମେ ପ୍ରେସର କୁକର୍ରୁ ତାକେ ଆମେ ବାହାର କରିକି ଗୋଟେ ପ୍ଲେଟ୍ରେ ତାକେ ଆମେ ସର୍ଭ କର୍ମା। ଆଉ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ କେନ୍ତା ମୁଇଁ ଆମର୍ କେକ୍କେ ମୁଇଁ ବାହାର କରୁଛେଁ, ଆପଣମାନେ ବି ଇ ପ୍ରୋସେସ୍ରେ ହିଁ କରବେ। ମାନେ କେକ୍ ଟିନ୍କେ ପଛାଲୁ ତାକେ ଗୋଟେ ପ୍ଲେଟ୍ରେ ଦେଇକି ତାକେ ଟିକେ ଡବ୍ ଡବ୍ କରିକି ହିଁ ଆମକେ ବାହାର କରବାର ଅଛେ। ଆଉ ଦେଖୁନ୍, ଆମର୍ କେକ୍ କେତେ ଇଜିଲି ପୁରା ବାହାରି ଗଲା, କେତେ ସ୍ମୁଥଲି ପୁରା ବାହାରି ଗଲା। ଆଉ ଦେଖୁନ୍, ଆମର୍ କେକ୍ ଫ୍ରେଣ୍ଡ ପୁରାପୁରି କେତେ ସୁନ୍ଦର ହେଇଛେ, କେତେ ସଫ୍ଟ ଦେଖାଯାଉଛେ ଆଉ କେତେ ଜାଲି ଜାଲି ବି ଦେଖାଯାଉଛେ। ତ ଏବେ ଚାଲୁନ୍ ତାକେ ଆମେ କଟ୍ କରିକି ବି ଦେଖମା ଆମର୍ କେକ୍ଟା କେନ୍ତା ହେଇଛେ। ୱାଓ, ଦେଖୁନ୍, ଆପଣମାନେ ମୋର୍ କଟିଂ କରବାର୍ ନୁ ହିଁ ଜାଣି ପାରୁଥିବେ କି ଆମର୍ କେକ୍ଟା କେତେ ସ୍ପଞ୍ଜି ହେଇଛେ ଆଉ କେତେ ସ୍ମୁଥ୍ ହେଇଛେ। ଦେଖୁନ୍, ପୁରାପୁରି ସ୍ପଞ୍ଜି ହେଇଛେ। କେକ୍କେ ଆପଣମାନେ ଉପରେ ବି ତାକେ ଡେକୋରେସନ୍ ବି କରିପାରବେ, ବାକି ମୁଇଁ କିଛି ଡେକୋର ନାଇଁ କରି। ଆଉ ଆପଣମାନକେ ଆଜିର ମୋର୍ କେକ୍ର ରେସିପି କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର କହେବେ ଫ୍ରେଣ୍ଡସ୍। ଆଉ ଥରେ ବନେଇକି ତ ଜରୁର ଦେଖବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ଏତ୍କିରେ ରହିଲି, ଫେର୍ ଆନିକରି ଆସବି ଆପଣମାନଙ୍କର ଲାଗି ଗୁଟେ new fresh recipe. Take care, bye bye.